ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆଜି ଉପସ୍ଥାପକ ମୁଇଁ ଅନନ୍ତ ଗୋପାଲ। ତ ଆଜି ଦର୍ଶକ ବନ୍ଧୁ, ଥଣ୍ଡା ବି ଟିକେ ହଉଛେ, ଆଉ ଇ ଥଣ୍ଡା ମୌସମରେ ଆମେ ଗୁଟେ ନାଟ ଦେଖି ଆସିଥିଲୁ। ଆଉ ସେ ନାଟରେ ଆମର ଯେନ୍ ଆଜ୍ଞା ତ ଅଛନ୍, ଯେନ୍ ଆଜ୍ଞା କି ନାୟିକା ଭୂମିକାରେ ଅଭିନୟ କରିଛନ୍, ଆଉ ଗେଟଅପ୍ ସଇନେ ସେ ଆଜ୍ଞାକେ ଧରିକରି ମୁଇଁ ଆଇଛେଁ ନାଟ ସରଲା କେବେ, ଆଉ ମୁଇଁ ବି ଜ୍ୟାକେଟ୍ ଫାକେଟ୍ ଲଗେଇଛେଁ, ଥଣ୍ଡା ଥଣ୍ଡା ଲାଗୁଛେ ତା। ତ ସେ ଆଜ୍ଞାଙ୍କର ମୁହଁରୁ ତାଙ୍କର ପରିଚୟ ଜାଣମା, ସେ ଆଜ୍ଞା କେନ୍ କେନ୍ ଜାଗାରେ କଳା ଦେଖେଇଛନ୍ ଆଉ ପ୍ରଥମ କରି କେନ୍ ଜାଗା କଳାକାରିତା କରବାରେ ସୁଯୋଗ ପାଇଛନ୍, ସେ ଆଜ୍ଞାଙ୍କର ବିଷୟରେ ଜାଣମା। ଆଉ ଆଜ୍ଞା ବହୁତ ଜାଗାରେ ନାମ କମେଇଛନ୍, ତ କେନ୍ ଗାଁର ଆଉ ତାଙ୍କର ନାଁ କାଏଁ ସବୁ ବିଷୟରେ ଜାଣମା। ଆଉ ତାଙ୍କର ଘର ପରିବାରରେ କିଏ କିଏ ଅଛନ୍, ସେ ଆଜ୍ଞା କେନ୍ତା କରି କଳାକାର ଦିଗକେ ଆସିଥିଲେ, ସେ ବିଷୟରେ ଜାଣମା। ତ ପ୍ରଥମ କରି ଆଜ୍ଞାକେ ମୁଇଁ ତାଙ୍କର ସହିତ ସାକ୍ଷାତ କରୁଛେଁ। ତ ଆଜ୍ଞା। ତ ଆଜ୍ଞା ନମସ୍କାର, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ ଆପଣକେ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମକେ ଆନିଥିବାରୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା, ଆଜ୍ଞା। ଆରୁ ମୋର୍ ନାଁ ହଉଛେ ଶିବ ବାଗ। ଆଜ୍ଞା। ଆରୁ ମୋର୍ ଗାଁ ହଉଛେ ରାଜପୁର, ଜୁନାଗଡ଼ ବ୍ଲକ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍ ଆପଣଙ୍କର। ତ ଗୋଟେ କଥା ଆଜ୍ଞା, ତ ଇ ନାଟ ଜଗତକେ, ମାନେ ନାଟ୍ୟ କଳାକେ କେନ୍ତା କରି ଆସିଥିଲେ ଆପଣ? ନାଟ୍ୟ ଜଗତକେ ତ ମୋର୍ ଭାଇ ବି ଆର୍ ମୋର୍ ଫ୍ରେଣ୍ଡ ବି, ଆଜ୍ଞା। ସନ୍ତାନ ଗୁରୁ, ଆଜ୍ଞା। ସେ ଏବେ ବଡ଼ଗିଲ ଟୁପାନେ ହିରୋଇନ୍ କରିଛେ। ଆଜ୍ଞା। ଆର୍ ସେ ଏକା ମକେ ନାଟ୍ ଲାଇନ୍‌ନେ ଆନିକିନା ଆସିଛେ। ଆଜ୍ଞା। ଆରୁ ମୁଇଁ ତ ବେଶୀ କିଛି ନାଟ୍‌ର କଲା ହେତ୍କି ଟିକେ ନେଇ ବି ଜାନେ। ଆଜ୍ଞା। ଆରୁ ସେ ଏକା ମକେ ଶିଖେଇଛେ, ଆରୁ କେନ୍ କେନ୍ ଜାଗାନେ ଭୁଲ୍ ହେଲେ ସେ ଏକା ଇନ ସୁଧରା ବୋଲିକିନା ମକେ ନିଜେ କହେସି। ନିଜେ କହେସନ୍। ସେ ଆଜ୍ଞା ଆଣିଛନ୍ ଆପଣକେ ନାଟ ଜଗତକେ। ହଏ। ତ ପ୍ରଥମ କରି ଆପଣ କେନ୍ ନାଟରେ ସୁଯୋଗଟା ପାଇଥିଲେ ନାଟ କରବାର୍ ଲାଗି? ପ୍ରଥମ କିନା ସାରେସମାଲନେ କରିଥିଲି, ତାପରେ ଚାରଭାଟି, ପଇଗୁଡ଼ା, ଆଉ ଏମିତି ଅନେକ ଗୁଡ଼ା ଟିମ୍‌ରେ କରିଛି, ଆଉ ପରମାନେଣ୍ଟ ଏବେ ସୁନାଶିକାରେ ଅଛି। ସାରେସମାଲରେ ଆପଣ ପ୍ରଥମ କରି ନାଟଟା ଅଭିନୟ କରିଛନ୍। ହଁ। ତ ସେ ନାଟର ନାଁ ଟିକେ କହିପାରିବେ ଆଜ୍ଞା? ହଁ, ନାଟର ନାଁ ଥିଲା ଅସତୀ ତୁଳସୀ ସତୀ ଚଉରା, ମୋ ଠିକଣା ମତେ ଅଜଣା। ଏଟା ପୌରାଣିକ ନା ଆଧୁନିକ? ନା, ଏଟା କାଳ୍ପନିକ ନାଟ। କାଳ୍ପନିକ ନାଟ। ପୁରାଣକେ କେନ୍ ଆଜ୍ଞା ଲେଖିଥିଲେ? ପୁରାଣକେ ତ କେନ୍ ଗୁରୁ ଗୁଟେ ଲେଖିଥିବେ, ତ ମୁଇଁ ଗୋଟେ ଦିନ ସେନ କରିଥିଲି। ଆଚ୍ଛା, ଫାଷ୍ଟ। ଫାଷ୍ଟ କରିଥିଲି। ତ ଫାଷ୍ଟ ମଞ୍ଚରେ ଆପଣ ମାନେ ସାରେସମାଲରେ ଯାଇକରି ଯେନ୍ ଅଭିନୟ ଦେଖାଲେ, ତ ଆପଣଙ୍କୁ କାଣା ଅନୁଭୂତି ଲାଗିଥିଲା? ମାନେ କେତେ? ନିଜେ ତ ଡର ବି ଲାଗୁଥିଲା। ଆଜ୍ଞା। ମୁଇଁ କିଛି ରିହର୍ସାଲ ବି ନି କରିଥି। ଆଜ୍ଞା। ଫାଷ୍ଟ କଲି ଆର୍ ସେନ, ତାପରେ ହେନ୍ତା ଟ୍ରାଏ କଲି, ଆରୁ ଯେନ୍ଟା ବି ଭୁଲ ହେଇଥିଲା, ଆର୍ ନେକ୍ସଟ ନାଟନେ ସୁଧରେବା ଲାଗି ଟ୍ରାଏ କରିଥିଲି। ତାପରେ ଆମର୍ ଚାରଭାଟି ଟିମ୍‌କେ ଯାଇଥିଲି। ଆଚ୍ଛା, ମାନେ ସାରସମାଲକେ କେନ୍ ଆଜ୍ଞାଙ୍କର ଜରିଆରେ ଯାଇଥିଲେ? ସେନେ ନାଟ ଗୁଟେ ହଉଛେ ଆଉ ଆପଣ ଗୋଟେ ମଞ୍ଚ ଲାଗି କି ଯାହା ବି ଫାଷ୍ଟ ଷ୍ଟେଜ୍ ସେନେ କର ବୋଲିକରି ଆପଣ କେନ୍ ଆଜ୍ଞା କହିଥିଲେ? ସାରେସମାଲନେ ତ ବବଲୁ ମୋର୍ ଫ୍ରେଣ୍ଡ ଚିଙ୍ଗରା ଭଣ୍ଟାନେ ଅଛେ। ଆଜ୍ଞା। ସେ ମକେ ଫୋନ୍ କରିକିନା କହିଥିଲା, ଆରୁ ସାରେସମାଲ ପାର୍ଟି ଗୋଟେ ଅଛେ, ଆର୍ ତୁଇ ସେନ ଯା ଆର୍ ହିରୋଇନ୍ କରବୁ ବୋଲିକିନା କହିଥିଲା। ସେନେ କଲା ପରେ ତ ମଞ୍ଚ ଭିତରକେ ଗଲା ପରେ ଆପଣକେ ମାନେ କାଣା ଅନୁଭୂତି ହେଇଥିଲା? ମଞ୍ଚକେ ଯେନ୍ ଗଲ ପ୍ରଥମ ଷ୍ଟେଜରେ, ମାନେ ନୂଆ ଭାବରେ ଅଭିନୟ କରିଥିଲ, ନୂଆ ଢଙ୍ଗରେ ଯେନ୍ତାକି ମଞ୍ଚକେ ଚଢ଼ିଥିଲେ, ଆଉ ନୂଆ ଢଙ୍ଗରେ ସେନେ ଗୀତ ଗାଉଥିଲେ, ମାନେ ଆପଣଙ୍କର ପ୍ରଥମ, ତ ସେନେ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣନ୍ତୁ। ହଁ। ଫାଷ୍ଟନେ ତ ଯେତେବେଲେ ମୁଇଁ ଷ୍ଟେଜ୍‌କେ ଗଲି, ମକେ ଟିକେ ନର୍ଭସ୍ ଲାଗଲା, ଆଜ୍ଞା। ଯେହେତୁ ଫାଷ୍ଟ ଷ୍ଟେଜ୍। ତାପରେ ହେନ୍ତା ସାହସ ବାନ୍ଧିକିନା ଷ୍ଟେଜ୍‌କେ ଗଲି। ତ ସେନର୍ ଗୀତ ଗୋଟେ କହିଦଉଛେ। ଆଜ୍ଞା। ଆମ ଚିଙ୍ଗରା ଭଣ୍ଟାରଟା ବେଲେ ମୁଇଁ ତ ନେଇ ଶିଖିଥି, ଆମ ଜନକ ଦାର ଗୀତ ଏକା ମୁଇଁ, ଆଜ୍ଞା, ଶିଖିଥିଲି ସେ ଟାଇମ୍‌ନେ। ତାକର୍ ଗୀତ ଗୋଟେ କହିଦେସି। ଜହ୍ନ ଜୋଛନାରେ ଫୁଲ ବାସନାରେ ଲେଖି ଦେଇଅଛି ସତୀ ମୋ ନାଁରେ, ମୁଁ ନାଚିଲେ ଗୀତ ଗାଇ। ନାଚ ଦେଖ ମୟୂରୀ, ସଖୀ ମିଲି ଧୀରେ ଆସି ତୁଳସୀ ସୁନ୍ଦରୀ, ସଖୀ ମିଲି ଧୀରେ ଆସି ତୁଳସୀ ସୁନ୍ଦରୀ। ଜହ୍ନ ଜୋଛନାରେ ଫୁଲ ବାସନାରେ ଲେଖି ଦେଇଅଛି ସତୀ ମୋ ନାଁରେ। ମୁଁ ନାଚିଲେ ଗୀତ ଗାଇ, ନାଚ ଦେଖ ମୟୂରୀ, ସଖୀ ମିଲି ଧୀରେ ଆସି ତୁଳସୀ ସୁନ୍ଦରୀ, ସଖୀ ମିଲି ଧୀରେ ଆସି ତୁଳସୀ ସୁନ୍ଦରୀ। ଇ ଗୀତ ସେନ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ପହେଲା ମଞ୍ଚର ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ, ତ ତାରପରେ ସେନେ ସରଲା ପରେ ଆଜ୍ଞା ଆଉ କେନେ ଆପଣକେ କଳାକାରିତା କରବାରେ ସୁଯୋଗ ମିଲିଥିଲା? ତାପରେ ଆମ ଗାଁ ପାଖେ ଆମ ଚାରଭାଟି ଗାଁ ଗୋଟେ ଥିଲା, ନାଟ ଅନୁଷ୍ଠାନ। ତ ସେନ ମକେ ଆମର କାଲ୍ପନିକ ନେ ଏକା ଡାକିଥିଲେ ନା। ତ କାଲ୍ପନିକ ନେ କରିଥିଲି ଆମ ଚାରଭାଟି ଅନୁଷ୍ଠାନ। ତ କେତେ ମଞ୍ଚ ଖଣ୍ଡେ କଲେ? ମଞ୍ଚ ତ 15-20ଟା କଲି ସେନ। ସେନେ, ସେ ନାଟର୍ ନାଁ ଟିକେ କହିବେ ଆଜ୍ଞା? ନାଟର୍ ନାଁ ଥିଲା ଆମର୍, ଟିକେ ତ ମନେ ନି ପଡ଼ବାର୍। ଆଜ୍ଞା, ଆଜ୍ଞା। ତ ପୁରାଣିକ ଷ୍ଟୋରି କି ନେଇକିନା ଜଷ୍ଟ ଟିକେ ସେଟା ଥିଲା। ସେଟା କେନ୍ ଆଜ୍ଞା ଲେଖିଥିଲେ? ସେଟା ଗୁରୁଶ୍ରୀ କାହ୍ନୁଚରଣ ଦଲାଇ ଲେଖିଥିଲେ। ଦଲାଇ ଆଜ୍ଞା ଲେଖିଥିଲେ। ତ ସେନେ ବି 20 ମଞ୍ଚ ଖଣ୍ଡେ କଲେ? ହଏ। ଆଜ୍ଞା, ଆଜ୍ଞା। ତ ସେନର୍ ଗୀତ ଗୁତା ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଆଉ ଟିକେ ଖୁସି ଲାଗତା ଆଜ୍ଞା। ଯେହେତୁ ତ ସେନେ ବି ତ ଲମ୍ବା ଟାଇମ୍ କରୁଛନ୍ ନା, 20 ମଞ୍ଚ ବୋଇଲେ ବି ତ ଅଧିକା ନା ଆଜ୍ଞା। ହଏ, ସେନ ତ ଗୁରୁଟା ଗୀତ ତ ସେମାନେ ମକେ କହିଥିଲେ, ତ ମନେ ଟିକେ ନି ପଡ଼ବା। ସେନ ଆମର ପଇଗୁଡ଼ାଟା ମନେ ଅଛେ। ହଁ, ସେନ। ତାକର୍ ଲେଖା ନା, କାହ୍ନୁଚରଣ ଦଲାଇର। ଆଜ୍ଞା। ତ ସେନର୍ ଗୀତ ଗୋଟେ କହିଦେଉଛେ, ମୋର ଏଣ୍ଟ୍ରି ଗୀତ। ଆଜ୍ଞା। ପାହାଡ଼ପୁରର ପଡ଼ିଶା ଝିଅ, ଦେଖ ଲୋ ସଖୀ ମୋର ସାଙ୍ଗ ମକର। ସଖୀ ମିଲି ଆସେ ଧୀରେ, ସଖୀ ମିଲି ଆସେ ଧୀରେ ମଞ୍ଜୁଳା ସୁନ୍ଦରୀ। ପାହାଡ଼ପୁରର ପଡ଼ିଶା ଝିଅ, ଦେଖ ଲୋ ସଖୀ ମୋର ସାଙ୍ଗ ମକର। ସଖୀ ମିଲି ଆସେ ଧୀରେ, ସଖୀ ମିଲି ଆସେ ଧୀରେ ମଞ୍ଜୁଳା ସୁନ୍ଦରୀ। ପାହାଡ଼ପୁରର ପଡ଼ିଶା ଝିଅ। ଇ ଗୀତ ଗାଇଥିଲି। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ଆପଣ ଏନେ ବି କେନ୍ ବେଲେ ଆଜ୍ଞା ଇ ଗୀତ? କେନ୍? ଏଟା ଥିଲା ଆମର ପଇଗୁଡ଼ାର। ପଇଗୁଡ଼ା, ପଇଗୁଡ଼ା ନାଟ ବି କରିଦେଇଥିଲେ, ପଇଗୁଡ଼ାରେ ବି? ହଁ, ପଇଗୁଡ଼ା ନେ ସେନ ବର୍ଷେ ପାଖାପାଖି ଥିଲି ଆମର, ହଏ, 8 ମାସ ବେଲେ ଥିଲି ସେନ। ଆଜ୍ଞା। ଗୋଟେ ବର୍ଷ ତ ନି ପୁରି ବଲ ତ। ଆଜ୍ଞା। ଆଉ ସେନେ ସରଲା ପରେ ଆଉ କେନ୍ କେନ୍ ଗାଁରେ ଅଭିନୟ କରୁଛନ୍ ଆଜ୍ଞା? ସେନ ସରଲା ପରେ ଏନ୍ତା ଟେମ୍ପୋରାରୀ ଲାଗି ବହୁତ ଗୁଡ଼ା ପାର୍ଟ ନେ କରିଛେ ଆମର। ଆଜ୍ଞା। ଚିଲ୍ପାମାଲ ନେ କରିଥିଲି, ଆଜ୍ଞା। ଚିରକା ନେ କରିଥିଲି, ଆଜ୍ଞା। ଆଉ ଖଲାବେଡ଼ା ନେ ବି କରିଛେ। ଆଜ୍ଞା। ଆରୁ ଆମ ଜୁନାଗଡ଼ ନେ ଗୋଟେ ତାଲବନ ସୋମିଆବନ ପଡ଼ା ନେ, ଆଜ୍ଞା। ସେନ କରିଥିଲି। ଆଜ୍ଞା। ଆଉ ମଝି ନେ ଭରୁଆମୁଣ୍ଡା ନେ ବି କରିଛେ। ଆଜ୍ଞା। ଆଉ ପଛେ ନେକ୍ସଟ ସୁନାରୀ ଶିକୁଆ ନେ। ଏବେ ନେକ୍ସଟ ସୁନାରୀ ଶିକୁଆରେ କରୁଛନ୍। ହଏ। ତ ଏତେ ମାନେ ଜାଗାକେ ଆପଣ ଅନୁଷ୍ଠାନକେ ଯାଇଛନ୍, ତ ଅନେକ ଜାଗାରେ କାମ କରିଛନ୍, କଲା ଦେଖେଇଛନ୍, ତ କେନ୍ ଅନୁଷ୍ଠାନରେ ବେଶୀ କରି ଆପଣକେ ପ୍ରଶଂସା ଲାଗିଥିଲା? ମକେ ତ ଆମ ସୁନାରୀ ଶିକୁଆ ଏକା ବହୁତ ଭଲ୍ ଲାଗ୍ସି। ଏବେ ବର୍ତ୍ତମାନ ରନିଂ ପାର୍ଟି ହଁ, ଅଛନ୍? ଏବେ ବି ଅଛି। ଆଜ୍ଞା, ଆଜ୍ଞା। ତ ଗୁରୁର ଗୀତ ଗୁଡ଼ା ମକେ ବହୁତ ଭଲ୍ ଲାଗ୍ସି। ସୁନାରୀ ଶିକୁଆର ତାଙ୍କର ବହିର ନାଁ ଟିକେ କହନ୍ ଆଉ ତାଙ୍କର ଗୁରୁ ନାଁ ଆଉ ନାଟ୍ୟ ପରିଚାଳନା କେନ୍ ଆଜ୍ଞା? ହଁ, ଠିକ୍ ଅଛି। ମୋର୍ ଗୁରୁ ନାଁ ହଉଛେ ହିତେଶ ବୈଠାରୁ, ଆଜ୍ଞା। ଆରୁ ଆମର୍ ନାଟର ନାଁ ହଉଛେ ତୁଳସୀ ବାସରେ ଜଳେ ପ୍ରଦୀପ, କିଏ ସେ ଲେଖିଲା ତୁଳସୀ ଭାଗ୍ୟ। ତୁଳସୀ ଭାଗ୍ୟ। ଆଉ ରଚନା ହିତେଶ ବୈଠାରୁ। ଆଜ୍ଞା, ଆଜ୍ଞା। ତ ସେନେ ଆପଣକେ କଲା ଦେଖାବାର ଲାଗି ଟିକେ ବହୁତ ଖୁସି ଲାଗୁଛେ ନି କାଏଁ? ତ କେତେ ଦିନ ଖଣ୍ଡେ ଅଛନ୍ ଏବେ? ଏବେ ତ ମୋର୍ ଗଣେଶ ପୂଜା ଆସଲେ ଗୋଟେ ବର୍ଷ ପୂର୍ବା। ଏକ ବର୍ଷ ହେବା? ହଁ। କେତେ ମଞ୍ଚ ଖଣ୍ଡେ କଲେ ଆଜ୍ଞା? ଏବେ ଆମର୍ 45 ମଞ୍ଚ ଭଳିଆ ହେଇଛେ। କେନ୍ କେନ୍ ଡିଷ୍ଟ୍ରିକ୍ଟକେ ଯାଇଛନ୍ ଆପଣ ନାଟ କରି? ନାଟ ତ ଛତିଶଗଡ଼ ଡିଷ୍ଟ୍ରିକ୍ଟକେ ବି ଆସିଛେ, ଆଜ୍ଞା। ନୂଆପଡ଼ା ନେ ବି, ଆରୁ ଆମର କଳାହାଣ୍ଡି ନେ ବି, ଆଉ ଏତି ନବରଙ୍ଗପୁର ତ ନେଇ ଗଲା। ରାୟଗଡ଼ା ବି ନି ଗଲା? ନେଇ ଗଲା। ବଲାଙ୍ଗୀର ବି ନେଇ? ନେଇ। ଆଜ୍ଞା। ସେଟା ଯାଇଛେ ରାୟଗଡ଼ା, ବଲାଙ୍ଗୀର, ସେଟା ଅଲଗା ପାର୍ଟି ନେଇ ଯାଇଥିଲି। ଆଜ୍ଞା, ଆଜ୍ଞା। ସେନର୍ ଟିକେ ଆମର ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ହଁ, ଠିକ୍ ଅଛି। ଆଜ୍ଞା। ଦେଖ ଲୋ ବଉଳ, ଫୁଟିଅଛି ଫୁଲ, ଫୁଲ ବାସନାରେ ପାଗଳ ଭମର। ପ୍ରୀତି। ପିରିତି ରସ ଚୁମ୍ବିବାକୁ ମନ ତାର ଆତୁର। ଫୁଲି ଝରେ ମଧୁଧାର, ହସ ତାର ମଧୁର। ଫୁଲି ଝରେ ମଧୁଧାର, ହସ ତାର ମଧୁର। ଦେଖଲ ବଉଳ, ଫୁଟିଅଛି ଫୁଲ, ଫୁଲ ବାସନାରେ ପାଗଳ ଭମର। ପ୍ରୀତି ରସ ଚୁମ୍ବିବାକୁ ମନ ତାର ଆତୁର। ଫୁଲି ଝରେ ମଧୁଧାର, ହସ ତାର ମଧୁର। ଫୁଲି ଝରେ ମଧୁଧାର, ହସ ତାର ମଧୁର। ଦୂର ଆକାଶର ମୁଁ ଜହ୍ନ, କିଣି ନିଏ ରୂପରେ ମନ। କୋଶଲର ରାଜନନ୍ଦିନୀ, ତୁଳସୀ ମୋ ନାମ ସଜନୀ। ଆଦିତ୍ୟ ରାଜନ ପିତାଜୀ ମୋହର, ଲଲିନୀ ମାତା ପୂଜି ମୁଁ ପୟର। ପ୍ରୀତିର ସପନ ଦେଖି ସାଥୀ ଖୋଜି ମନର। ଫୁଲି ଝରେ ମଧୁଧାର, ହସ ତାର ମଧୁର। ଫୁଲି ଝରେ ମଧୁଧାର, ହସ ତାର ମଧୁର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଏଟା ଆପଣ ଏଣ୍ଟ୍ରି ଗୀତଟା ଶୁଣେଇ ଦେଇଛନ୍ ଆମର ସୁନାର ଶିକୁଆର। ଆଉ ଗୋଟେ କଥା, ଆପଣ ତ ଅନେକ ଜାଗାରେ ନାଟ କରିଛନ୍, ତ ଅନେକ ହିରୋ ସହିତ ବି ତ ତାଲମିଲ ହେଇଛେ ଆପଣଙ୍କର। ହଁ। କେନ୍ ହିରୋ ସହିତ ଆପଣ ଲମ୍ବା ଟାଇମଟା ମାନେ ଅଭିନୟ କରିଛନ୍? ହିରୋ ବେଲେ ତ ଏବେ ସୁନା ଶିକୁଆନେ କରୁଛନ୍, ରୋଜ ସାଙ୍ଗେ। ରୋଶନ। ହଏ। ଆଉ ତାର ଆଗକେ କେନ୍ ହିରୋ ଆଜ୍ଞା ସନ୍? ଆଗକେ ଆମର୍ ପଇଗୋଡ଼ାନେ କରିଥିଲେ, ତାକର୍ ନାଁ ମନେ ଟିକେ ନି ପଡ଼ବାରେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଏବେ ସେ ଆମର୍ ସୁନା ଶିକୁଆର ଯେନ୍ ଆଜ୍ଞା କରୁଛନ୍, ତାଙ୍କର୍ ସହିତ ବହୁତ ଏଇଟା ମାନେ ଅଛେ ନାଇଁ କି ଆଜ୍ଞା? ହଏ। ଆଉ ଗୋଟେ କଥା ଆଜ୍ଞା, ଆପଣ ତ ଏଇଟା ଏଇନା କଲେ, ଆପଣ ପଢ଼ାପଢ଼ି କେତେ କରିଛନ୍? ପଢ଼ାପଢ଼ି ମୁଇଁ 10 କ୍ଲାସ୍ ତକ୍ ପଢ଼ିଛେଁ। ଆଜ୍ଞା, ଆଜ୍ଞା। 10 କ୍ଲାସ୍ ସରଲା ପରେ ଆପଣ ନାଟରେ ଯୋଗଦାନ ଦେଇଛନ୍? ହଏ, 10 କ୍ଲାସ୍ ପଢ଼ିକିନା ବେଲେ 5 ବର୍ଷ ପରେ ଏକା ନାଟ କଲି। ଆଜ୍ଞା, ଆଜ୍ଞା। ଆଚ୍ଛା, ଆପଣଙ୍କର ନିଜର ଗାଁରେ ବି ତ ନାଟ ହଉଛେ, ଦୁଇଟା ତିନିଟା ନାଟ। ହଁ, ଆମର୍ ଗାଁନେ ତ ଦୁଇଟା ଅନୁଷ୍ଠାନ ଥିଲା, ତ ଗୋଟେ ପାର୍ଟିନେ ମୋର୍ ସାଙ୍ଗ ଆର୍ ମୋର୍ ଭାଇ ବି ସନ୍ତାନ କରୁଥିଲା ସେନ। ଆଜ୍ଞା। ଆରୁ ମୋର୍ ଗୋଟେ ପାର୍ଟି କହୁଥିଲେ, ତ ରିହର୍ସାଲ ଯାଇଥିଲି ଆର୍ ସେନ ନି କରି ସାରସମାଲକେ ଗଲି ଆର୍ କଲି। ଆଜ୍ଞା, ଆଜ୍ଞା। ଆପଣଙ୍କର ଯେନ୍ ଭାଇ ନିଜେ ଯେନ୍ ଗୁରୁ ବୋଲିକେ ଯେନ୍ କହୁଥିଲେ ଏବେ, ହଏ। ତ ମୋର୍ ଭାଇର୍ ବିନା ମୁଇଁ ଆଗକେ ବଢ଼ିଛେଁ ବୋଲୁଛନ୍। ହଏ। ତ ଆପଣଙ୍କର ଭାଇ ଯେନ୍ ଅଭିନୟ କରସନ୍, ତ ସେ ଜାଗାରେ ଯଦି ସେ ଲୋକ୍ ଯଦି ଭାଗ୍ୟବଶତଃ ନାଇଁ ଯାଇ ପାରଲେ, ଆପଣ ଯାଇକରି ସେନେ ପୂରଣ କରିଛନ୍ କି ନି? ହଁ, ସେନ ବଡ଼ଗେଲ ଟୋପାନେ ବି ଗୋଟେ ଷ୍ଟେଜ୍ କରିଛେଁ, ସେଟା ଗଲା ବର୍ଷ ଶିବରାତ୍ର ନେ କରିଥିଲେ। ଆଜ୍ଞା, ଆଜ୍ଞା। ତ ସେନ ବି ମୋର୍ ଭାଇକେ ଯେତେ ସମ୍ମାନ ଦେସନ୍, ମକେ ବି ହେତ୍କି ଦେସନ୍, ଆର୍ ଭଲ୍ ଲାଗ୍ସି ଅନୁଷ୍ଠାନ ବି। ଅନୁଷ୍ଠାନ ବି ଭଲ୍ ଲାଗ୍ସି। ହଏ। ତ ଆପଣ ଯେନ୍ ମାନେ ବିଭିନ୍ନ ସୁର୍ରେ ଗାଉଛନ୍, ଏବେ ମୁଇଁ ଏବେ ଦେଖଲି, କାଣା ବୋଇଲେ ଆଧୁନିକରେ ବି ଗୀତ ଗାଉଛନ୍, ସମ୍ବଲପୁରୀରେ ବି ଗୀତ ଗାଉଛନ୍, ଆଉ ଭଜନ ସୁର୍ରେ ବି ଗୀତ ଗାଉଛନ୍, ହିନ୍ଦୀ ସୁର୍ରେ ବି ଗୀତ ଗାଉଛନ୍। ହଁ। ତ ଆପଣକେ କେନ୍ ସୁର୍ରେ ଗାଏବା ଲାଗି ବେଶୀ କରି ପ୍ରଶଂସା ଲାଗ୍ସି? ମକେ ତ ସମ୍ବଲପୁରୀ ଗୀତ ଭଲ୍ ଲାଗ୍ସି। ସମ୍ବଲପୁରୀରେ ଯେନ୍ଟା ଆମର ଯାହା ବି ପଶ୍ଚିମ ଓଡ଼ିଶାରେ ସମ୍ବଲପୁରୀ ଗୋଟେ ତ, ହଏ, ମାନେ ଖଣଖାଲା ଭଳିଆ। ହଏ, ହଏ। ତ ହଁ, ସେ ଗୀତ ଗୋଟେ ଗାଇଦେସି। ହଁ, ଗାଇଦିଅନ୍। ହାୟ ଲୋ ମୋ ସଖୀ, ଆରୁ କେତେ ହେସ ଚାଖି, ଇଆଡ଼ୁ ସିଆଡ଼ୁ କଇସ ମତେ ଦେଖି, ଆରୁ ନାଇଁ କର ଆରୁ ବାହାନା। ଆରେ ନାଇଁ ପଡ଼େ ମୁଇଁ ପିରତିର୍ ଜାଲେ, ହେନ୍ତା କଥା ନାଇଁ କହନା। ହାୟ ଲୋ ମୋର୍ ସଖୀ, କେତେ ହେସ ଚାଖି, ଇଆଡ଼ୁ ସିଆଡ଼ୁ କଇସ ମତେ ଦେଖି, ନାଇଁ କର ଆରୁ ବାହାନା। ଆରେ ନାଇଁ ପଡ଼େ ମୁଇଁ ପିରତିର୍ ଜାଲେ, ହେନ୍ତା କଥା ନାଇଁ କହନା। ଆରେ ନାଇଁ ପଡ଼େ ମୁଇଁ ପିରତିର୍ ଜାଲେ, ହେନ୍ତା କଥା ନାଇଁ କହନା। ପରଦେଶୀକେ ଭରସା ନାହିଁ, ମିଛି ମିଛି ଦେସନ୍ ଫସି। ନୂଆ ନୂଆ ପ୍ରେମ୍ କରିସନ୍, ପରେ ଯାଏସନ୍ ସତୀ ତ ଭୁଲି। ପରଦେଶୀକେ ଭରସା ନାହିଁ, ମିଛି ମିଛି ଦେସନ୍ ଫସି। ନୂଆ ନୂଆ ପ୍ରେମ୍ କରିସନ୍, ପରେ ଯାଏସନ୍ ସତୀ ତ ଭୁଲି। ହାୟ ଲୋ ମୋ ସଖୀ, କେତେ ହେସ ଚାଖି, ଇଆଡ଼ୁ ସିଆଡ଼ୁ କଇସ ମତେ ଦେଖି ଆର୍ ନାଇଁ କର ଆରୁ ବାହାନା। ଆରେ ନାଇଁ ପଡ଼େ ମୁଇଁ ପିରତିର୍ ଜାଲେ, ହେନ୍ତା କଥା ନାଇଁ କହନା। ଆରେ ନାଇଁ ପଡ଼େ ମୁଇଁ ପିରତିର୍ ଜାଲେ, ହେନ୍ତା କଥା ନାଇଁ କହନା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ସମ୍ବଲପୁରୀର ସୁରରେ ଗୋଟେ ଆମର ଦର୍ଶକ ବନ୍ଧୁମାନେ ଶୁଣିଦେଲେ। ଆଉ ଗୋଟେ କଥା ଆଜ୍ଞା, ଆପଣ ଜଣେ ପୁରୁଷ ଲୋକ ଆଜ୍ଞା। ହଏ। ପୁରୁଷ ଲୋକ ତ କେନ୍ତା ବାଛି ନେଲେ, ଯେନ୍କି ମୁଇଁ ଗୋଟେ ନାରୀ ଭୂମିକାରେ ଅଭିନୟ କରିବି ଆଉ ଏ ନାଟର ମଞ୍ଚରେ ଦର୍ଶକକେ ଦେଖାଇବି ବୋଲି କେନ୍ତା ବାଛି ନେଲେ? ଆପଣକେ ମାନେ ଟିକେ ସରମ ବି ଲାଗ୍ସି କି ଗୋଟେ ଜଣେ ଜଣେ ଆଉ ପୁରୁଷ ଲୋକ ବି ଅଛନ୍ ଯେ। ହଏ। ତ କେନ୍ତା ଆପଣ ବାଛି? ନାଟ କଲା ଟାଇମ୍ ନେ ତ ନାଇଁ ଲାଗେ, ବଟ୍ ଯେତେବେଲେ ଆମେ ଯେନ୍ ଗାଁକେ ନାଟ କରି ଯିସୁଁ, ସେ ଗାଁନେ ଟିକେ ଲାଜ୍ ଲାଗ୍ସି, ଟିକେ ଚାଲି ଯିବାକେ କି। ଦିନ ବେଲା? ହଁ, ଦିନ ବେଲା ଟିକେ ଲାଜ୍ ଲାଗ୍ସି। ଆର୍ ରାତି ହେଲେ? ଆର୍ ନାଟ କଲା ବେଲେ ଲାଜ୍ ଟିକେ ନାଇଁ ଲାଗେ ନା। ନାଇଁ, ନାଇଁ, ରାତିରେ ଯଦି ଗେଟଅପ୍ ଲଗେଇ କରି ପେଣ୍ଟିଂ ହେଇକରି, ତାରପରେ ବି ଗେଟଅପ୍ ଖୋଲବେ, ନାଇଁ, ନାଇଁ, ସେ ଲୋକ୍ ବାନ୍ଧିଥିଲା ହିରୋଇନଟା ବୋଇଲେ, ସେଟା ଯଦି ଲାଜ୍ ଲାଗୁଥିବ ଟିକେ। ନାଇଁ, ହେଟା ତ ଲାଜ୍ ନାଇଁ ଲାଗେ, ନିଜକେ ଟିକେ ଗର୍ବିତ ଲାଗ୍ସି, ଯେହେତୁ ହିରୋଇନ ବୋଲିକିନା କହେସନ୍, ଟିକେ ଭଲ୍ ଲାଗ୍ସି। ଆଚ୍ଛା, ଆଚ୍ଛା। ତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଗୋଟେ କଥା ମୁଇଁ କହିବି, ଆପଣ ମାନେ ବିବାହ ହେଇଛନ୍ କି ମାନେ ଅନମ୍ୟାରେଜ୍ ଅଛନ୍? ନାଇଁ, ମ୍ୟାରେଜ୍ ମୁଇଁ କରିଛେଁ ନା, ମୋର୍ ବାପା ଯେତେବେଲେ କ୍ୟାନ୍ସର୍ ନେ ଖରାପ ହେଇଗଲେ, ତ ମୁଇଁ 10 କ୍ଲାସ୍ ପଢ଼ିଲି, ଆରକର୍ ବର୍ଷେ ବେଲେ ମୋର୍ ଏଜ୍ ସେ ଟାଇମ୍ ନେ 16 ବର୍ଷ ହେଇଥିଲା, ସେ ଟାଇମ୍ ନେ ଏକା ମ୍ୟାରେଜ୍ କରିଥିଲି। ମ୍ୟାରେଜ୍ କରିଛନ୍ କି ବର୍ତ୍ତମାନ ନାଇଁ? ନାଇଁ, ମ୍ୟାରେଜ୍ କଲି ନାଇଁ। କରିଲେ ନା? ହଏ। ଆପଣ କେନ୍ତା ମାନେ ଲଭ୍ ମ୍ୟାରେଜ୍ କଲେ କି କେନ୍ତା ଆଉ? ନାଇଁ, ଲଭ୍ ମ୍ୟାରେଜ୍ ତ ନାଇଁ ସେ, ତ ମୋର୍ ମାମୁଁ ଟୁକିଲେ ନା। ଆଚ୍ଛା। ତ ବାପା ଘରେ କଥାବାର୍ତ୍ତା ହେଇଥିଲେ, ଯେହେତୁ ମକେ କଲେଜ ପଢ଼ବାର୍ ଲାଗି ବହୁତ ଇଚ୍ଛା ଥିଲା, ତ କ୍ୟାନ୍ସର୍ ନେ ସେମାନେ ଖରାପ ହେଇଗଲା, ନାନୀ ଦୁଇଟାକେ ଦିଆ ଥିଲା ନା। ତ ତାପରେ ଘରେ ବି କହିଲା କି ମା ଆର୍ ମୁଇଁ କିନା ଥିଲୁ, ତାପରେ ମୁଇଁ ନିଜେ ହଁ କରିଦେଲି ନା, ଘରର୍ କଥା ମାନି। କାଣା ବେଲେ ମୁଇଁ କହେବା କଥା କାଣା କି ଆପଣ ଯେନ୍ ଏବେ ମାନେ ପ୍ରପୋଜ କରିଛନ୍ ହିରୋକେ, ହଁ। ତ ସେଟା ସେଥିର୍ ଲାଗି ମୁଇଁ ଆପଣ ମ୍ୟାରେଜ୍ କି ଅନମ୍ୟାରେଜ୍ ବୋଲିକି ମୁଇଁ କହେବା ପ୍ରଶ୍ନ ହେ, ବୁଝଲେ କି ନାଇଁ? ତ ସେନର୍ ଗୋଟେ ଯଦି ଲଭ୍ ସିନ୍‌ର ଗୋଟେ ପ୍ରପୋଜ କରବା ଗୀତଟା ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆମର କଳାକାର। ହଁ, ଆମ ସୁନା ଶିଖରଟା ଶୁଣେଇ ଦଉଛେ। ଆଜ୍ଞା, ଆଜ୍ଞା। ହୋ ତୁମି ମୋ ଜୀବନେ ଆସି ହୁଅ ନା ବୀର ଆନମନା। ତୁମି ମୋ ଜୀବନେ ଆସି ହୁଅ ନା ବୀର ଆନମନା। ଧନ ତୁ ମାନି ଯାଅ ନା, ମୋ ଧନ ମାନି ଯାଅ ନା। ପ୍ରେମେ ତ ବାନ୍ଧି ରଖ ନା, ପ୍ରେମେ ତ ବାନ୍ଧି ରଖ ନା। ରସିକ ବୀର ରାଜଶେଖର କଳା ଭମର, ରୂପରେ ତୁମ ଚୋରି କରିଛ ମନକୁ ମୋର। ଧନ ତୁ ମାନି ଯାଅ ନା, ମୋ ଧନ ମାନି ଯାଅ ନା, ପ୍ରେମେ ତ ବାନ୍ଧି ରଖ ନା, ପ୍ରେମେ ତ ବାନ୍ଧି ରଖ ନା। ଝରି ଯାଇ ମଧୁରସ ଯୌବନୀ ମୋହର, ଝରିବାକୁ ଦିଅ ନାଇଁ ମଧୁ ମୋହର, ଝରିବାକୁ ଦିଅ ନାଇଁ ମଧୁ ମୋହର। ସଜେଇଛି ସାତ ରଙ୍ଗୀ ସପନ ମୋହର, ସାତ ରଙ୍ଗୀ ଭିଜି ଯା ପ୍ରେମୀ ତୋହର, ସାତ ରଙ୍ଗୀ ଭିଜି ଯା ପ୍ରେମୀ ତୋହର। 16 ବୟସୀ ପୁନି ଶଶୀ ନୂତନ ବୀଣା, ହିତେଶ ଗୀତି ମାନି ଯା ଧନ ମାନ ମୋ ସୁନା। ଧନ ତୁ ମାନି ଯାଅ ନା, ମୋ ଧନ ମାନି ଯାଅ ନା, ପ୍ରେମେ ତ ବାନ୍ଧି ରଖ ନା, ପ୍ରେମେ ତ ବାନ୍ଧି ରଖ ନା। ବହୁତ ସୁନ୍ଦର ଲାଗଲା ଆଜ୍ଞା। ମିଲନ ସିନ୍‌ର ଗୀତଟା ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇଦେଲେ। ଆଉ ଗୋଟେ କଥା ଆଜ୍ଞା, ଆପଣଙ୍କର ଯେନ୍ ମାନେ ଘର ପରିବାରରେ କାଣା କହେସନ୍? ଆପଣ ତ ମ୍ୟାରେଜ୍ ହେଇଛନ୍, ଆପଣଙ୍କର ପୁଅ ଝିଅ କେତେଟା ଅଛେ, ତ ଆପଣ ନାଟ କରି ଆସୁଛନ୍, ତ ନେଇ ଯାଉନ୍ କି କେନ୍ତା ଭଲ ମନ୍ଦ ସେନ୍ତା କହୁଥିଲେ ଘରେ? ନାଇଁ, ଘରେ ତ ମୋର୍ ଫ୍ୟାମିଲି ସବୁ ନାଟ କଲା ଲାଇନ୍‌କେ ମନା କେବେ ବି ନି କର। ଆଚ୍ଛା। ଆରୁ କର, ଅଡ଼ିଏନ୍ସକେ ଯେତେ ଭଲ ପାଇବା ଦେଖୁଛ ଦେଖାଅ, ଆରୁ ଭଲସେ ଯିକିନା ଭଲସେ ଆସ ବୋଲିକିନା କହେସନ୍। ସେତ୍କି କହେସନ୍। ହଏ। ଏଇଟା ତ ଗଲା ଆଜ୍ଞା, ଯେନ୍କି ଆପଣ ମିଲନ ସିନ୍‌ର, ପ୍ରପୋଜ ସିନ୍‌ର କଥା ଆମେ କହିଲୁ। ଆଉ ଗୋଟେ କଥା, ଆପଣ ମାନେ କେତେ ଗୋଟେ ଭିଲେନ୍‌ଟା ଅଛନ୍, ହଏ। ମାନେ ଆପଣ ମନକେ ତ ଟିକେ ହରଣ କଲା ଭଳିଆ, ମାନେ ହରଣ ସିଷ୍ଟମ୍ ହଉଛେ ଏକା। ହଏ। ମାନେ ସେ ଜାଗାରେ ଆପଣ କାଣା ଲାଗ୍ସି? ମାନେ ବଡ଼ ଭୟଙ୍କର ଭିଲେନ୍ ମନ ସନେ ତ କରିଛନ୍। ଯେନ୍ଟା କି ଆମର୍ ବୁଡ଼ଗେଲ ଟୋବାରେ ତ 6 ଫୁଟିଆ ଭିଲେନ୍ ଅଛନ୍। ହଏ। ସେ ଲୋକ୍ ଯଦି ତମକୁ ବୋହି କରି ବି ନେଉଥିବେ, ତ ସେନେ କାଣା ଅନୁଭୂତି ହେସି? ନାଇଁ, ସେନ ତ ଯେହେତୁ ଡର ତ ନାଇଁ ଲାଗେ। ଆଚ୍ଛା। ଅଡ଼ିଏନ୍ସକେ ଆରୁ ସେ କ୍ୟାରେକ୍ଟରକେ ପଶିକିନା ନିଜକେ ଟିକେ ଡରବାକେ ଲାଗ୍ସି। ଆଜ୍ଞା। ଯେନ୍ତା କି ଗୋଟେ ଆମେ ନାରୀ ଅଭିନୟ କରୁଛୁ। ଆଜ୍ଞା, ଆଜ୍ଞା। ତ ସେ ଜାଗାନେ କ୍ୟାରେକ୍ଟରନେ ପଶିକିନା ଅଡ଼ିଏନ୍ସକେ, ଯେହେତୁ ଆମେ ନାଟ ଗୋଟେ ପରିବାରର ଷ୍ଟୋରିକେ ନେଇକିନା କରୁଛୁ। ନାରୀ ଭଳିଆ ଟିକେ ଅଙ୍ଗୀ ଭଙ୍ଗୀ କରବାର୍ ପଡ଼ବା ଟିକେ। ହଏ, ଟିକେ କରବାକେ ପଡ଼୍ସି। ତ ଆଉ ଗୋଟେ କଥା ଯେ, ଜାନେ ମାନେ ଆପଣକେ ଯଦି ଦୁର୍ଦାନ୍ତ ଭିଲିଆନଟା ଯଦି ଉଠେଇ ନଉଛନ୍, କି ହାତ୍ ପନତ୍ କରି କରି ବହି କରି ନଉଛନ୍ ବେଲେ ସେଲର୍ ଗୋଟେ ଗୀତ ପଦେ ଅଛେ, ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ସେନ୍ତା ଗୀତ। ସେନ ତ ଆମ ସୁନା ଶିଖୁଆନେ ଥିଲା। ଆଜ୍ଞା। ତ ବେଶୀ ଟିକେ କମ୍ପ୍ଲିଟ ନି କଲାର, ହୁଏତ ଗାଇ ଦେସି। ହଁ, ଯାହା ଅଧା ବି ଗାଇ ଦିଅନ୍। ହଁ, ଠିକ୍ ଅଛି। ପ୍ରୀତିର ଶୀତ ବୋହ୍ଲାନା ମନ ହୋ, ହୋ, ପ୍ରୀତିର ଶୀତ ବୋହ୍ଲାନା ମନ କଲା ଭମର, ତରପି ମରେ ନାହିଁ ମୋ ମନ ଦୁରୁ ଜୁଆର, ତରପି ମରେ ନାହିଁ ମୋ ମନ ଦୁରୁ ଜୁଆର। ସୋଲ ଫଗୁଣ ଋତୁ ପରସି, ଫୁଲ ଖିଲି ଖିଲି ନିତି ହସି, ଫୁଲ ବାସରେ ବାସି କହର, ଫୁଲ ହସିଲେ ଝରେ ମୁକ୍ତା ଧାର, ଛୁଇଁବାକୁ ତୁ ଚେଷ୍ଟା କରନା ହୋ, ହୋ, ଛୁଇଁବାକୁ ତୁ ଚେଷ୍ଟା କରନା, ଚାଲି ଯା ଦୂର, ତରପି ମରେ ନାହିଁ ମୋ ମନ ଦୁରୁ ଜୁଆର, ତରପି ମରେ ନାହିଁ ମୋ ମନ ଦୁରୁ ଜୁଆର। ବହୁତ, ବହୁତ ସୁନ୍ଦର ଲାଗଲା। ଏଟା ସୁନାରୀ ଶିକୁଆର ଗୀତଟା, ସୁନାରୀ ଶିକୁଆର ଗୀତ। ଯେନ୍ଟା କି ଭିଲିଆନ ଅପହରଣ କରବା ବେଲର ଗୀତ। ହଏ। ଆଉ ଗୋଟେ କଥା ଆଜ୍ଞା, ସବୁ ତ ଆମେ ଏଇଟା ଆଲୋଚନା କଲା ଆପଣଙ୍କର, ଯେନ୍ତା କି ପ୍ରପୋଜ ସିନ୍ଟା, ଏଣ୍ଟ୍ରି ସିନ୍ଟାର ଗୀତ ବି ଶୁଣିଦେଲେ, ଆଉ ଏବେ ବର୍ତ୍ତମାନ ଭିଲେନର ଅପହରଣ କରବା ସିନ୍ଟାର ଗୀତ ବି ଶୁଣି ଦେଇଛନ୍। ହଁ। ଆଉ ଗୋଟେ କଥା ଆଜ୍ଞା, ସବା ଶେଷରେ ମୁଇଁ କହିବି ଆପଣକେ, ତ ଆମର ଇନେ ପେଥେଟିକ୍ ଡାଇଲଗ୍ ଆଉ ପେଥେଟିକ୍ ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନକେ ଟିକେ ନିହାତି ଶୁଣାବାର ପଡ଼ବା, ଯେହେତୁ ମାନେ ହିରୋଇନଟା ଆପଣ ଅଭିନୟ କରୁଛନ୍, ତ ସେନ ସବୁ କିଛି ଅଛେ ଏକା। ହଁ, ଅଛି। ହସ, କାନ୍ଦ, ଯେନ୍ତା ପେଥେଟିକ୍ ବି ରହିସି, ଆଉ ମାନେ ପ୍ରେମିକ ସିନ୍, ଲଭ୍ ସିନ୍ ବି ରହିଛେ, ତ ସେଟା ଟିକେ ଆମର ଦର୍ଶକ ବନ୍ଧୁମାନକେ ଆପଣ ଶୁଣେଇ ଦିଅନ୍। ଠିକ୍ ଅଛି। ତ ଆମ ସୁନା ଶିକୁଆନେ ଯେତେବେଲେ ଚନ୍ଦନ ହିରୋ ଛାଣିକିନା ଯାଇଥିସନ୍, ଆଜ୍ଞା। ତ ସେ ଟାଇପ୍ର ଡାଇଲଗ୍ କହିଦଉଛେ, ଆଉ ସେନର୍ ଗୀତ ଗୋଟେ ବି କହିଦେବି। ଆଜ୍ଞା। ଏ ସାଥୀ, ଆସ ଦେଖିବ ଆସ, ତୁମ ଏ ତୁଳସୀ ଲହର ବନ୍ୟାରେ ଭାସି ଯାଉଛି ସାଥୀ, ଲହର ବନ୍ୟାରେ ଭାସି ଯାଉଛି। ଆରେ ତୁମେ ପରା ମତେ କଥା ଦେଇଥିଲ, ଏ ତୁଳସୀ, ହାତ ଧରି ବାଟ ଚାଲିବା ବୋଲି। ହେଲେ ସାଥୀ, ଶେଷରେ ତୁମେ ମତେ ମିଛ ପ୍ରତିଶ୍ରୁତି ଦେଇ ଚାଲିଗଲ। ଏ ପ୍ରିୟ, ଥରେ ଦେଖିବ ଆସ, ତୁମ ତୁଳସୀ ତୁମକୁ ଖୋଜି ଖୋଜି ପ୍ରିୟ ପାଗେଲି ହେଇଯିବ। ଏ ସାଥୀ, ତୁମେ କୋଉଠି ଅଛ? ଗୀତ କହିଦଉଛେ। ଆଜ୍ଞା। କାହିଁ ଚାଲିଗଲୁ ମୋ ଜୀବନ ଧନ, ଫେରି ଆ ମୋ ପାଖକୁ ଆଖି ଲୁହ ପିଇ ଝୁରୁଛି ମୁଁ ତତେ, ଆ ସାଥୀ ମୋ ପାଖକୁ। କାହିଁ ଚାଲିଗଲୁ ମୋ ଜୀବନ ଧନ, କାହିଁ ଚାଲିଗଲୁ ମୋ ଜୀବନ ଧନ, ଫେରି ଆ ମୋ ପାଖକୁ। ଆଖି ଲୁହ ପିଇ ଖୋଜୁଛି ମୁଁ ତତେ, ଆ ସାଥୀ ମୋ ପାଖକୁ। ତତେ ଖୋଜି ଖୋଜି ଆଖି ଯାଏ ଭିଜି, ତତେ ଖୋଜି ଖୋଜି ଆଖି ଯାଏ ଭିଜି। ଏତେ ସ୍ୱାର୍ଥପର କାହିଁକି ତୁ ହେଲୁ, ଏତେ ସ୍ୱାର୍ଥପର କାହିଁକି ତୁ ହେଲୁ? ଭାବି ମୁଁ ନଥିଲି ଯିବୁ ତୁ ବଦଲି, ହେଇଯିବୁ ସ୍ୱାର୍ଥପର। ଭୁଲିଲୁ କିମିତି ମତେ ତୁ ଧନରେ, କରିଦେଲୁ ସାତ ପର। ଭାବି ମୁଁ ନଥିଲି ଯିବୁ ତୁ ବଦଲି, ହେଇଯିବୁ ସ୍ୱାର୍ଥପର। ଭୁଲିଲୁ କିମିତି ମତେ ତୁ ଧନରେ, କରିଦେଲୁ ସାତ ପର। ଅଳପ ଦିନର ଗଳପ ଆମର, ଅଳପ ଦିନର ଗଳପ ଆମର, ମିଛ ପ୍ରତିଶ୍ରୁତି ଦେଇ ଚାଲିଗଲୁ, ମତେ ଅଧା ବାଟେ ଛାଡ଼ି ଚାଲିଗଲୁ, ମତେ ଅଧା ବାଟେ ଛାଡ଼ି ଚାଲିଗଲୁ। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ସବୁ ଆଇଟମର ଗୀତଟା ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେଇଛନ୍। ଆଉ ଗୋଟେ କଥା ଆଜ୍ଞା, ଆପଣ ଏବେ ତ ବର୍ତ୍ତମାନ ନାଟ କରୁଛନ୍, ଆଉ ନାଟ ବାହାରେ କେନ୍ କାମ ଧନ୍ଦା ଆପଣଙ୍କର, ପର୍ସନାଲ କାମଟା କେନ୍ଟା? ପର୍ସନାଲ କାମ ତ ଘରେ ବି ମୁଇଁ ଘରେ ଏକା ଥିସି, ନାଟ ପ୍ରୋଗ୍ରାମ ସରଲେ। ଆଜ୍ଞା। ଆଉ ଘର ଚାଷବାସ ଟିକେ ଦେଖାଦୁଖି କରସି। ଖାଲି ଚାଷବାସ କରସନ୍, ହଏ। ଆଉ ନାଟ ଦିନେ ନାଟ କରସନ୍। ହଏ। ତ ବହୁତ ସୁନ୍ଦର ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଯେନ୍ ଆପଣଙ୍କର ମାନେ କିଛି ଆମର କଳାକାର ମହକରେ କହିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ହଁ ଦର୍ଶକ ବନ୍ଧୁ, ଆମେ ତ ଆଜ୍ଞାଙ୍କ ଠାରୁ ଜାଣଲେ, ତ ଆଜ୍ଞାଙ୍କର ମୁହଁରୁ ଟିକେ ଲାଷ୍ଟରେ ଆପଣ ଶୁଣନ୍ କିଛି। ମତେ ଭଲ ପାଉଥିବା ଦର୍ଶକ ବନ୍ଧୁମାନଙ୍କୁ ମୋର୍ ହୃଦୟରୁ ଧନ୍ୟବାଦ ଜଣାଉଛି। ଆଉ ମତେ ଯେନ୍ତା ଆଗକେ ଭଲ ପାଅନ୍ ଆର୍ ସପୋର୍ଟ କରନ୍, ଆର୍ ଯିନ୍ନ ଭୁଲ ଭାଲ ହଉଛେ ବେଲେ କ୍ଷମା କରିଦେବେ, ମୁଇଁ ଫୁଲ୍ ଟ୍ରାଏ କରବି ସୁଧରେଇବା ଲାଗି ଯିନ୍ ଯିନ୍ନ କମି ଅଛେ। ଆରୁ ମତେ ଯେନ୍ତା ଭଲ ପାଉଛନ୍, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବି ହେନ୍ତା ଭଲ ପାଉନ୍, ଲାଇକ୍ କରନ୍, ସେୟାର କରନ୍ ଆର୍ କମେଣ୍ଟ କରନ୍। ମୋର୍ ଏତ୍କି ଏକା ରିକ୍ୱେଷ୍ଟ ଅଛି। ବହୁତ ଧନ୍ୟବାଦ ଆଜ୍ଞା।